ଦେଖୁନ୍ ଫ୍ରେଣ୍ଡସ୍ ମାନେ, ଆଉ କାଁ କରଛନ୍ ଯେ ଆଜ୍ଞା? ଆଜ୍ ମାଛ ଝୁଲ। ମାଛ। ଆଜ୍ ବେହେରା ବାବୁର ମାଛ ତୁନ ହେବ। ନାଇଁ କେଁ? ଆଜ୍ ବେହେରା ବାବୁର ମାଛ ତୁନ ହେବ। ବେହେରା ବାବୁ ଆଜ୍ ମାଛ ତୁନ ରାନ୍ଧିବେ। ଆଜି ଆମେ ଖାଏମା ଆଉ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ମୁଇଁ ମିତା, ମିତା ସମ୍ବଲପୁରୀ ବ୍ଲଗ୍କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଯେତ୍କି ବି ମୋର୍ ସାଙ୍ଗେ ନୂଆ ପୁରୁଣା ଯୋଡ଼ିଛନ୍, ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ନୂଆ ଭିଡ଼ିଓକେ ସ୍ୱାଗତ। ଆଉ ଭିଡ଼ିଓ ଆଜିରଟା ଇନୁ ଷ୍ଟାର୍ଟ କର୍ମା। ଆଉ ଭିଡ଼ିଓକେ କିନି ଫୁଲ୍ ୱାଚ୍ କରବେ, ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ଭିଡ଼ିଓରେ କାଣା ଅଛେ ତ ଥମ୍ବନେଲ୍ରୁ ଆଉ ଫାର୍ଷ୍ଟରୁ ଆପଣମାନେ ଜାନି ସାରବେନ। ଆଉ ଫେର୍ ବି ମୁଇଁ କହିଦଉଛେଁ, ଭିଡ଼ିଓରେ ଆଜି ମାଛ ତୁନ ଅଛେ, ଆଉ ରୋହି ମାଛ ଝୁଲ ଦେଶୀ ଷ୍ଟାଇଲ୍ରେ ପୁରା ଆମର୍। ଆଉ କେନ୍ତା କରି ମାଛ ଝୁଲ ମୁଇଁ ବନେଇଛେଁ ଯେ ଆପଣମାନେ ଦେଖିବେ, ଆଉ ଭଲ୍ ଲାଗ୍ବା ଭିଡ଼ିଓଟା ବୋଲି ଆଶା କରୁଛେଁ ସମସ୍ତଙ୍କୁ। ଆଉ ଆମେ ତ ପ୍ରାୟ ନାଇଁ ରାନ୍ଧୁଁ, ଆଜ୍ଞା ଏକ୍ଲା ଖାଏସନ୍। ଫେର୍ ବି କେବେ କେନ୍ତା ଦିନେ ଆଜ୍ଞାକେ ମନ୍ ଲାଗଲେ ଆନସନ୍ ବେଲେ ମୁଇଁ ରାନ୍ଧି ଦେସି, ସେ ସବୁ କରିଦେସନ୍, ମୁଇଁ ରାନ୍ଧି ଦେସି। ଆପଣମାନେ ଭିଡ଼ିଓକେ ଦେଖୁନ୍। ଦେଖୁନ୍ ଫ୍ରେଣ୍ଡସ୍ ମାନେ, ଆଉ କାଁ କରଛନ୍ ଯେ ଆଜ୍ଞା? ଆଜ୍ ମାଛ ଝୁଲ। ମାଛ। ଆଜ୍ ବେହେରା ବାବୁର ମାଛ ତୁନ ହେବ। ନାଇଁ କେଁ? ଆଜ୍ ବେହେରା ବାବୁର ମାଛ ତୁନ ହେବ। ବେହେରା ବାବୁ ଆଜ୍ ମାଛ ତୁନ ରାନ୍ଧିବେ। ଆଜି ଆମେ ଖାଏମା ଆଉ। କିତନେ ଜଣ? ତାପରେ ଚିଚରେ ସୋ। ହେଁ? ଆଉ କିନି ସେ ରାନ୍ଧ୍ମି ବୋଲି ଆନସନ୍, ବାକି କିନି ଡରସନ୍ ଛାନବାର୍ ଲାଗି। ଆଉ ବେଲେ ମୁଇଁ ଏଟା ପାତିଆରେ ଦେଇ ଦେଇକିରି ମାଛକେ ଛାନି ଦଉଛେଁ। ମୁଇଁ ହାତ୍ ନାଇଁ ହୁଏଁ, ଆଉ ଆଜ୍ଞା ନିଜେ ଧୁଆ ଧୁଇ ସବୁ କରିଦେସନ୍। ଆଉ ମୁଇଁ ଛାନି ଛୁନା କିରି ରାନ୍ଧି ରୁନ୍ଧା ଦେସି। ଆଉ ଇଟା କିନି ଯେନ୍ କଢ଼େଇରେ ଛାନୁଛେଁ, ମୁଇଁ ଏ କଢ଼େଇରେ ଫେର୍ ନାଇଁ ରାନ୍ଧେ, କାଏଁ ଯେ କି ଭାତ୍ ନୁହେଁ ରାନ୍ଧେ। ବେଲେ ମୁଇଁ ତ ଫେର୍ ଭାତ୍ ବସାବାର୍ ଅଛେ, ମାଛ୍କେ ଛାନି ସାଇଲେ ମୁଇଁ ଫେର୍ ଚୁଲ୍ହାକେ ପୁଛି ପୁଛା କରି କିନି ଆଉ ଅଲଗା କଢ଼େଇରେ ରାନ୍ଧ୍ମି ଫେର୍। ଆଉ ଏଇ କଢ଼େଇରେ ରାନ୍ଧ୍ଲେ କିନି ଫେର୍ ଲଟ୍କା ହେଇଯିବା, ବେଲେ ଚୁଲ୍ହାକେ ପୁଛି ଦେଇକିରି କିନି ଇନ ମୁଇଁ ଭାତ୍ ଗୁଟେ ଆଡ଼େ ବସାମି, ଆଉ ଗୁଟେ ଆଡ଼େ ଫେର୍ ମାଛ ଝୋଲ୍କେ ବସାମି। ତାହେଲେ ଟାଇମ୍ ହେଇଯିବା। ଇଟା କିନି 11:30 ହେଇଯାଇଥିଲାନ। ଆଉ ଇ ଭିଡ଼ିଓଟା କିନି ଫ୍ରେଣ୍ଡସ୍ ମାନେ ରବିବାର୍ ଦିନର୍ ଭିଡ଼ିଓ, ଆଉ ସବୁଦିନ କେନ୍ତା ମାଛ୍ ଖାଉଛନ୍, ଆଉ ନାଇଁ ବଲବେ। ଫେର୍ ରବିବାର୍ ଦିନ ଇଟା ଆନିଥିଲେ ଆଜ୍ଞା, ଆଉ ଖାଇଲେ। ଆଉ ବେଶୀ ନାଇଁ ଆନି, ଅଧା କେଜି ମାଛ ଏଟା ଘିନିକିରି ଆନିଥିଲେ। ଆଉ ଏକ୍ଲା ଜଣକର୍ ଲାଗି କେତେ ଆନବେ, ହେଥିଲାଗି କମ୍ ଆନସନ୍, ବେଶୀ ନାଇଁ ଆନନ୍। ବାବୁ ବି ନାଇଁ ଖାଏ, ବାବୁ ଖାଲି ଅଣ୍ଡା ଖାଏସି। ଆଉ ଏଇଟା ଦେଖୁନ୍, ଚାର୍ ପାଞ୍ଚ ପିସ୍ ହେଇଥିଲା, ଆଉ ବେଶୀ ନାଇଁ। ମୁଡ଼୍ ବାକି ନାଇଁ ଖାନ୍ ଯେ ନାଇଁ ଆନି, ଖାଲି ଏଇଟା ପିସ୍ ବାଲାଟା ଆନିଛନ୍। ଆଉ ଭଲ୍ ଲାଗୁଛେ ବୋଲୁଥିଲେ, ରାନ୍ଧି ଦେଇଥିଲି ବେଲେ। ଆଉ ବେସାର୍ ଦେଇକିରି ରାନ୍ଧସି ମୁଇଁ। ଆଉ ଏଇଟା ଛାନି ସାରିଲା ପରେ କିନି, ଏଟା ଫେର୍ ଅଲଗା କଢ଼େଇରେ ରାନ୍ଧମି, ଝୋଲ୍ ବନାମି। ଇ କଢ଼େଇଟା ମାଜି ମୁଜା ଦେଇକିରି ଆରେ କଢ଼େଇରେ ରାନ୍ଧିଲେ କାଁ ହେବା କି ସେଟା ଆଉ ଆଇଁଷା ନାଇଁ ହୁଏ, ଯେନ୍ଟା ଖାଲି ଥିବା ସେଟା ପକେଇଦେଲେ ମାଛ୍ ସେ କଢ଼େଇ ଗୁଟେନ ଫେର୍ ଆଇଁଷା ହେବା ହେତ୍କିନ। ହେଥିର୍ ଲାଗି ବୋଲିକିରି ଆଉ ଅଲଗାଥି ରାନ୍ଧମି ବୋଲଛେଁ। ଆଉ ଏଇଟା ଛାନୁଥିଲି ମୁଇଁ, ଏଇଟା ଦେଖୁନ୍ ପାତିଆରେ, ଆଉ ଚଟୁ ଚୁଟା ନା ଲଗେଇ ମୁଇଁ ପାତିଆରେ ଦେସିନ ଉଲ୍ଟେ ପୁଲ୍ଟେ କରି ଭାଜି ଭୁଜା। ଆଉ ସବୁ କଢ଼େଇ ବି ଲଟ୍କା ନାଇଁ କରେ ମୁଇଁ, ଆଇଁଷା ନାଇଁ କରେ। ଆଇଁଷା କରବାର୍ ଲାଗି ମୋର୍ ଦୁଇଟା କଢ଼େଇ ଅଛେ, ଇଟା ଗୁଟେ ଆଉ ଗୁଟେ ଅଛେ କାନ୍ ଥିଲାଟା କଲା କଢ଼େଇଟେ, ସେଥି କରସି। ଆଉ ପୁରା ଛାନି ଛୁନା ଦେଲି, ଦେଖୁନ୍ କେନ୍ତା ବଢ଼ିଆ ହେଇଛେ, ଫ୍ରେଶ୍ ଫ୍ରେଶ୍ ମାଛ ଛନା। ଆଉ ଭଲ୍ ଛାନିଛେଁ କିନି ଯେ କହେବେ, ମାନେ ଭଲ୍ କରି ଭାଜିଛେଁ କିନି ଯେ। ଆଉ ମାଛ କିନି ଭାଜିଲେ କି ଛାନଲେ କିନି କମ୍ ତେଲ୍ ଦେବେ, ବେଶୀ ତେଲ୍ ଦେଲେ କିନି ମାଛ୍ରୁ ତେଲ୍ ବାହାରସି କିନି, ମାଛ୍ଟା ଯେତେବେଲେ ହେଇଯାଏସି କିନି, ମାନେ ଛାନି ହେଇଯାଏସି, ସେତେବେଲେ ଦେଖିବେ ତେଲ୍ ବାହାରି ପଡ଼୍ସି। ହେଥିଲାଗି ମୁଇଁ କିନି କମ୍ ତେଲ୍ରେ ଯେନ୍ତା ଦୁଇରୁ ତିନ୍ ପିସ୍ ହେବା ହେତ୍କି ନ ତାର୍ ମାନେ ତେଲ୍ ଦେସି, ହେତ୍କି ଧରବା ଯେନ୍ତା। ଆଉ ବେଶୀ ତେଲ୍ ଦେଲେ ତେଲ୍ ବରବାଦ୍ ହେଇଯାଏସି। ଆର୍ ମାଛ୍ ଯେନ୍ ତେଲ୍ ଥି ଛାନିଥିବେ କିନି ସେ ତେଲ୍ ଥି ରାନ୍ଧଲେ ଆର୍ ତୁନ୍ ପରେ ଭଲ୍ ନାଇଁ ଲାଗେ। ଆଜ୍ଞା ନାଇଁ ବୋଲସନ୍, ଆଉ ଇ ତୁନ୍ କାଏଟ୍ ହେଇଯାଇଛେ, ମାନେ ତେଲ୍ଟା କାଏଟ୍ ହେଇଯାଇଛେ ବୋଲସନ୍, ସେ କଲା ହେଇଯାଇଛେ, ସେ ତେଲ୍ ପସନ୍ଦ ନାଇଁ କରନ୍, ଅଲଗା ତେଲ୍ ଥି ରାନ୍ଧବ ବୋଲସନ୍। ଆଉ ସତ୍ କଥା, ସୁର୍ଷୋ ତେଲ୍ରେ ଟିକେ ରାନ୍ଧବେ ବୋଲେ କେନ୍ତା ମାଛ୍ଟା ଅଲଗା ଲାଗ୍ବା ଯେନ୍ତା ହେଲେ ବି। ଆଉ ଏଇଟା କିନି ପିଆଜ୍ ପୁଜି କାଟି କୁଟା ଦେଖୁନ୍ କଢ଼େଇରେ ପକେଇଦେଲିନ। ଆଉ ଇ କଢ଼େଇ ଥିନୁ ଝୋଲ୍ କରମି, ଇ କଢ଼େଇ ଥି ଝୋଲ୍ 2 ଦିନ୍ ତକ୍ ଥିଲେ ବି ଖାଉଥିବେ ଆଜ୍ଞା। ଆଉ ଏଇଟା ଦେଖୁନ୍, ପୁରା ପିଆଜ୍କେ ଲାଲ୍ କରିକିରି ଭାଜିଦେମି। ଆଉ ପିଆଜ୍ ଲାଲ୍ ହେଲା ପରେ ଯାଇକିରି ଯେନ୍ଟା ଲଗାମା ଏଥି ହଲ୍ଦି ହୁଲ୍ଦା, ମିର୍ଚା ଗୁଣ୍ଡ ସବୁ ଲଗେଇ ଲୁଗା କରି ଲଗାମି। ଆଉ କେତେ ଦିନେ ଘାଏ ହେସି, ଆମ ଘରେ ସବୁବେଲେ ନାଇଁ ହୁଏ ମାଛ ତୁନ, ବହୁତ, ମାନେ ମାସେ 2 ମାସ୍ ଏନ୍ତା ପରେ ହେସି। ଏଇଟା କିନି ମିର୍ଚା ଗୁଣ୍ଡ ଆର୍ ହଲ୍ଦି ଟିକେ ଦେଇଦେଲି। ଆର୍ ତେଲ୍ରେ ମିର୍ଚା ଗୁଣ୍ଡ ଆର୍ ହଲ୍ଦି ଦେଇଦେବେ ବେଲେ କଲର୍ ଆଏସି, ମାନେ ଭଲ୍ ଲାଗ୍ସି ତାର୍ ମାନେ କଲର୍ଟା। ଆଉ ଏଇଟା କିନି ସୁର୍ଷୋ ବେସାର୍ ଏ, ଆଉ ଜିରା ଟିକେ ବି ପକେଇଛେଁ, ବାକି ସୁର୍ଷୋ ଦେଇଛେଁ। ଆଉ ଲେସୁନ୍, ଅଦା, ପିଆଜ୍ ଯେନ୍ତା ଦେସନ୍ ମସଲାରେ ଏନ୍ତା ଦେଇକିରି ଏଇଟା ପିସା ହେଇଛେ। ଆଉ ତାକେ ଏଇଟା, ଦେଖୁନ୍, ପୁରା ଭଲ୍ କରି ଭାଜି ଭୁଜା ଦେମା। ଆଉ ଟମାଟର୍ ବି ଦେମି ଇଥି। ଆଉ ଟମାଟର୍ ବିଲି ହେଲା ବେଲକେ କିନି ତାପରେ ଆମ୍ବୁଲ୍ ଦୁଇ ତିନ୍ କୋଲ୍ପି ପକେଇ ଦେସି। ଏଇଟା ନୁନ୍ ବି ଦେଇଦେଲି। ଆଉ ତାପରେ ଏଇଟା ପାଏନ୍ ଟିକେ ଧୁଇ ଧୁଆ କରି ଦେଇଦେମି ସେ ଯେନ୍ ଇଏଥି ଥିସି, ଗ୍ରାଇଣ୍ଡର୍ ଗିନାରେ। ଆଉ ତାପରେ ଏଇଟା ଖାପିଦେମା। ମସଲା ହେଇ ଆସ୍ଲା ବେଲେ ମୁଇଁ ଦେସି ଆମ୍ବୁଲ୍ଟା। ଆଗ୍ରୁ ଦେଲେ କିନି ବିଲି ଯିବା ବୋଲ୍ସି, ବିଲି ଗଲେ ଟିକେ ଭଲ୍ ନାଇଁ ଲାଗେ, ବେଶୀ ଖଟା ଲାଗ୍ବା ବୋଲି। ଆଉ ଟିକେ ହେଇ ଆସ୍ବା ଆଉ ଦେବେ ବେଲେ କମ୍ ଖଟା ଲାଗ୍ସି ଆଉ ଭଲ୍ ଲାଗ୍ସି। ଦେଖୁନ୍, ହେଇ ଆସ୍ଲାନ ପୁରା ଏଟା, ଆଉ ଟିକେ ଖାପି ଦେଇଛେଁ। ଆଉ ପୁରା ଟମାଟର୍ଟା ନାଇଁ ସିଝିଲେ ବି ଭଲ୍ ନାଇଁ ଲାଗେ, ଦେଖିବେ ଯାଏ ତୁନ୍ ରାନ୍ଧିଲେ ବି। ହେଥିଲାଗି ଟମାଟର୍ଟା ଭଲ୍ କରି ସିଝିଯିବା, ଆଉ ତାର୍ପରେ ଯାଇକରି ପାଏନ୍ ପୁନା ଦେବେ ବେଲେ ଭଲ୍ ହେସି। ଆଉ ନାଇଁହେଲେ କିନି ଡେଣଗା ଡେଣଗା ହେଇକି ରହିଯାଏସି ଟମାଟର୍ଟା। ଆଉ ଦେଖୁନ୍, ପୁରା ମସ୍ତ ପୁରା ବିଲେଇ ଦେଲିନ। ଆଉ ଚଟନି ବାଗି ପୁରା ଛୋଟ୍ ଛୋଟା କରି ବିଲେଇ ଦେଇଛେଁ। ଆଉ ଏନ୍ତା ଏତ୍କିରି ବିଲବା ବେଲେ ଭଲ୍ ଲାଗ୍ସି। ଆଉ ଆଏଜକାଲି ଦେଶୀ ଟମାଟର୍ ବିଲି ଯାଉଛେ, ଖରା ଦିନେ ଟିକେ ନାଇଁ ବିଲେ, ମାନେ ନାଇଁ ବିଲେ, ହାଇବ୍ରିଡ଼୍ରେ ସେ ଟାଣ୍ ଟାଣ୍ ରହେସି ଟମାଟର୍ଟା। ଆଉ ପୁରା ଚଟନି ବାଗି ବିଲିଗଲା। ଆଉ ତାପରେ କିନି ଆମୁଲ୍ ଦୁଇ ତିନ୍ କୋଲ୍ ଦେଇଦେମି, ଆଉ ତାପରେ ପାଏନ୍ ଦେମି, ଆଉ ତାର୍ପରେ ଯାଇକରି ଫୁଟ୍ଲା ପରେ ଯାଇକରି ମାଛକେ ଲଗାମି ମୁଇଁ। ଦେଖୁନ୍, ଆମୁଲ୍ ତିନ୍ କୋଲ୍ ଇଟା ପୁରା ଦେମି। ଆଉ ଆମୁଲ୍ ଟିକେ ନାଇଁ ଦେଲେ ଖଟା ନାଇଁ ଲାଗଲେ କିନି ଭଲ୍ ନାଇଁ ଲାଗେ। କାଁଜେ କି ଟିକେ ଖଟା ଲାଗଲେ ତାର୍ ଆଇଁଷିଆ ବାସ୍ନାଟା ମାର୍ସି, ତାର୍ ମାନେ ଆଇଁଷା ଯେନ୍ ଭୋକ୍ କର୍ସି ନାଇଁ କେଁ, ସେଟା ନାଇଁ ଭୋକ୍ କରେ ବଲସନ୍। ଆଉ ହେନ୍ତା କହେସନ୍ ତ, ସତ୍ କି କାଣା ଯେ ମୁଇଁ ବି ନାଇଁ ଜାନି ଭଲ୍ କରି, ଆପଣମାନେ ଜାନିଥିବେ। ଆଉ ଇଟା ଦେଖୁନ୍, ହେଇଗଲାନ। ଆଉ ପାଏନ୍ ଦେମା ଇହାଦେ। ପାଏନ୍ ଦେଇଦେମି, ତାପରେ ପାଏନ୍ ଫୁଟ୍ଲେ ଯାଇକରି ଲଗାମା, ଆଉ ଭଲ୍ସେ ପୁରା ଫୁଟ୍ବା ଆଉ ଲଗାମା ପାଏନ୍। ଆଉ ଟିକେ ପାନିଆ କରିଛେଁ ମୁଇଁ, କାଁଜେ କି ପାନିଆ ନାଇଁ କଲେ କିନି ମାଛ ଝୋଲ୍ଟା ନାଇଁ ହୁଏ। ଆଉ ବେସାର୍ ଦେଇଥିଲେ ପଛେ କାଏଁ ସେ ଥଣ୍ଡା ହେତେଲ୍ କଲେ ବସ୍ତେଲ୍ ଯାଏସି। ଆଉ ଏଇଟା କିନି ଟିକେ ମସଲା ଗୁଣ୍ଡ ପକେଇଦେଲି ଏଥି, ମାନେ ଏନ୍ତା ମାଛ ବାଲା ମସଲା ଗୁଣ୍ଡ ଯେନ୍। ଆଉ ଦେଖୁନ୍, ଏଇଟା କିନି ଫୁଟି ଆଇଲାନ ଟିକେ ଟିକେ, ଆଉ ପୁରା ଫୁଟି ଯିବାକେ ଲଗେଇଦେମା। ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା ଯେ କିନି ସିଓର କମେଣ୍ଟ କରବେ ଫ୍ରେଣ୍ଡସ୍ ମାନେ। ମାଛ ତୁନ୍ଟା କେନ୍ତା ହେଇଛେ ଯେ ସିଓର କମେଣ୍ଟ କରିକିରି କହେବେ। ଆଉ ଏଇଟା ଦେଖୁନ୍, ମାଛ ଲଗାମା ଇହାଦେ ପିସ୍ ପିସ୍ କରି, ଆଉ ଦୁଇ ପିସ୍ ଥୁଇ ଦେଇଥିମି ଯେ ଛାନଲା ରାଖା ହେବେ, ମାନେ ଶୁଖାଟା। ଆଉ ବାକି ଏଇଟା ଲଗେଇଦେଲି ଛଅ ପିସ୍। ଆଉ ଝୋଲ୍ ଦେଖୁନ୍, ବାକି ଏତ୍କି ପାନିଆ ହେଇଛେ ନା ବଲବେ, ଏଇଟା ଧୀରେ ଧୀରେ ବସିଯିବା। ଆଉ ଏଇଟା କିନି ସେ ସୁର୍ଷୋ ବେସାରେ କିନି ବୋଲେ ପୁରା ବସି ଯାଏସି। ଥଣ୍ଡା ହେତେଲ୍ ଗଲେ ବସ୍ତେଲ୍ ଯାଏସି ତାର୍ ମାନେ। ଆଉ ଦେଖୁନ୍, ମୋର୍ ମାଛ ତୁନ୍ ରେଡ଼ି। ଆଉ କେନ୍ତା ଲାଗଲା ଆମର୍ ବେହେରା ଆଜ୍ଞାର୍ ମାଛ ତୁନ୍ ଯେ ସିଓର କମେଣ୍ଟ କରିକିରି କହେବେ ଫ୍ରେଣ୍ଡସ୍ ମାନେ। ନାଁଟା ବେହେରା ଆଜ୍ଞାର୍, ବାକି ମୁଇଁ ରାନ୍ଧିଛେଁ। ଆଉ ଖାଲି ବେହେରା ଆଜ୍ଞାର୍ ନାଁଟା ଏନ, ସେ ଖାଲି ଧୁଇକିରି ମସଲା ସାନ୍ଲେ, ବାକି ଡରସନ୍ ଆଉ ନାଇଁ ରାନ୍ଧି ଜାନେ ବଲସନ୍। ଦେଖୁନ୍, ପୁରା ପିସ୍ ପିସ୍ ହେଇଛେ, ଗୁଟା ଗୁଟା ହେଇଛେ, ବିଲେ ନାଇଁ। ଏନ୍ତା ହିସାବେ ଯଦି ମାଛକେ ରାନ୍ଧବେ। ଠିକ୍ ଅଛେ ଫ୍ରେଣ୍ଡସ୍, ରହେଲି, ବାଏ।